Hello, hello friends, good morning and welcome back to my channel. ଜୟ ଜଗନ୍ନାଥ, ଜୟ ମା ସମଲେଇ। ବଡ଼ମାନଙ୍କୁ ମୋର୍ ଜୁହାର ଆଉ ଛୋଟମାନଙ୍କୁ ମୋର୍ ବହୁତ ସ୍ନେହ। ଆଉ ଆଜିକା ଦିନ ହଉଛେ ମଙ୍ଗଳବାର, ଆଉ ଆଜିକା କିନି ମୁଇଁ ଇଟା କୁବି ଶାଗ୍ ଟିକେ ରାନ୍ଧୁଛେଁ, ଆଉ ସେଟା ମୁଇଁ ଆପଣମାନଙ୍କର ସାଙ୍ଗେ ଟିକେ ସେୟାର କରବାର୍ ଲାଗି ଚାହିଁଲି। ତ ଦେଖୁନ୍ କେନ୍ତା କେନ୍ତା କରି ମୁଇଁ ରାନ୍ଧୁଛେଁ ଯେ। ଆଉ ଯେନ୍ ମାନେ ବି ନୂଆ ଅଛନ୍, ପ୍ଲିଜ୍ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ, ଆଉ ସବସ୍କ୍ରାଇବ୍ କଲା ପରେ ବେଲ୍ ଆଇକନ୍ ଯେନ୍ ଥିସି ସେଟାକେ ବି ପ୍ରେସ୍ କରିଦେବେ, ଯେନ୍ଥିର୍ ଦ୍ୱାରା କି ଯେନ୍ଟା ବି ମୁଇଁ ଛାଡ଼ମି ନୂଆ ନୂଆ ଭିଡ଼ିଓର ନୋଟିଫିକେସନ୍ଟା ଆପଣମାନଙ୍କର ପାଖକେ ଜଲ୍ଦି ଗଲା ପଲେଇ ଯିବା, ଆଉ ଆପଣମାନେ ବି ଫଟାଫଟ ଜଲ୍ଦି ସେ ଦେଖି ପକାବେ ମୋର୍ ଭିଡ଼ିଓ। ତ ଦେଖୁନ୍ ମୁଇଁ କେନ୍ତା କେନ୍ତା କରି ରାନ୍ଧୁଛେଁ ଯେ। ପହେଲା କିନି ମୁଇଁ କୁବି ଶାଗ୍କେ ପୁରା କୁରକୁଟି କରି କାଟି ଦଉଛେଁ। ଇଟା କିନି କୁରକୁଟି କରି କାଟଲେ ହିଁ ଭଲ୍ ଲାଗ୍ସି ବିଲ, ଆଉ ନାଇଁ ହେଲେ କିନି ଗୁଟେ କେଚ୍ କେଚ୍ ଟାଇପ୍ର କର୍ସି ଯେତେ ବି ସିଝା ହେଲେ। ତ ଇଟା ମୁଇଁ ଫାଷ୍ଟରୁ ହିଁ ପୁରା କୁରକୁଟି କରି କାଟି ଦଉଛେଁ। ଆଉ ହେଥିରେ ମୁଇଁ ଗୁଟେ ଖାଲି ବାଇଗଣଟେ ନେମି, ଆଉ କିଛି ବି ନାଇଁ। ଦେଖୁନ୍, ଗୁଟେ ବାଇଗଣର ସେଥିରେ ଫିର୍ ଫାଲେ ମୁଇଁ ଦେମି, ବେଶୀ ବି ନାଇଁ ଦିଏଁ। ତ ଦେଖୁନ୍, ମୁଇଁ ନା ବାଇଗଣକେ ଏନ୍ତା ହିସାବେ କାଟିଛେଁ, ମାନେ ଛୋଟ୍ ଛୋଟ୍ ଟାଇପ୍ର, ବେଶୀ ବି ଛୋଟ୍ ନାଇଁ, ମିଡ଼ିୟମ୍ ସାଇଜ୍ର ମାନେ କାଟିଛେଁ। ଆଉ ଦେଖୁନ୍, ପୁରା କଟା ମୋର୍ ସରିଗଲା, ଏଥିରେ ଆଉ କିଛି ବି ନାଇଁ ଦିଏ ମୁଇଁ, ଖାଲି ବାଇଗଣ ଆଉ ଶାଗ୍। ତ ଇଟା କିନି ମୁଇଁ ପହେଲା ଦୁଇ ତିନିଟା ସିଟି ମରେଇଦେମି, ତିନିଟା ତ ନାଇଁ, ଦୁଇଟା ସିଟି ମରେଇଦେମି। ଗୁଟେ ସିଟି ମରାଲେ ଭଲ୍ ହେତା ଯେ, ବାକି ଯୁଡ଼େ ସିଟି ଲାଗ୍ବା ଟିକେ। ଇଟା କିନି ବେଶୀ ବି କଅଁଲିଟା ନାଇଁ ସେ, ବେଲେ ହେଥିଲାଗି ଯୁଡ଼େ ସିଟି ମତେ ମାରବାର୍କେ ପଡ଼ବା। ତ ଏଥିରେ ମୁଇଁ ଟିକେ ପାଏନ୍ ଦେଇଦେଲି, ଭେଲ୍ ଲଟକି ଲୁଟକା ଯିବା ବୋଲିକରି, ବେଲେ ଟିକେ ଖାଲି ପାଏନ୍ ଦେଇଦେଲି, ଶାଗେ ବି ତ ହେନ୍ତି ପାଏନ୍ ବାହାରସି। ଆଉ ମୁଇଁ କିନି ଶାଗ୍କେ ପହେଲା ନ ଧୁଇ ଦେଇଥିଲି, ଆପଣମାନେ ନା ଭାବବେ ଯେ ନା ଧୁଇକରି କାଟୁଛନ୍ ବୋଲିକରି। ମୁଇଁ ବାଛି ଦେଇଥିଲି ଆଉ ଶାଗ୍କେ ଧୁଇ ଦେଇଥିଲି ଆଉ ହେଟା ଆପଣମାନଙ୍କୁ ଦେଖାଲି। ତ ଇଟା ଶାଗ୍ ଲାଗି ମାନେ ଯେନ୍ ମଗଫଲି ବାଟିକି ଦେସନ୍, ତ ହେଟା ମୁଇଁ ପ୍ରିପେୟାର କରୁଛେଁ। ତ ଏଥିରେ ମୁଇଁ ଲେସୁନ୍ କେତେଟା କୋଲି ନଉଛେଁ ଆଉ ମିର୍ଚା ଆଉ ବାଦାମ ଏଟା ଖାଲି ବାଟିଦେମି। ତ ମୁଇଁ କିନି ବାଦାମ, ଲେସୁନ୍, ମିର୍ଚା ହେଟା ସବୁ ଗ୍ରାଇଣ୍ଡିଙ୍ଗ କରି କରି ପଲେଇ ଆସ୍ଲି। ତ ଇଆଡ଼େ ଯେନ୍ ବସେଇକି ଯାଇଥିଲି ଯେନ୍ ଶାଗ୍, ସେଟା ବି ସିଟି ମାରି ଦେଇଥିଲା ଯୁଡ଼େ, ତ ବନ୍ଦ କରି ସାରିଦେଲି। ଆଉ ଇଆଡ଼େ କଢ଼େଇ ବସେଇ ଦେଇଛେଁ ଶାଗ୍ ରାନ୍ଧବାର୍ ଲାଗି। ତ କଢ଼େଇ ଗରମ ହେଇ ସାରିଲା ପରେ ସେଥିରେ ତେଲ୍ ଟିକେ ଦେଇଦେଲି। ଆଉ ତେଲ୍ ଦେଇ ସାରିଲା ପରେ ତେଲ୍କେ ଗରମ ହେବାର୍କେ ଦେଲି। ତ ଇଆଡ଼େ ତାର୍ପରେ ମିଡ଼ିୟମ୍ ସାଇଜ୍ର ଯୁଡ଼େ ଟମାଟର କାଟିକରି ଦେଇ ଦେଇଛେଁ। ଆପଣମାନେ ଯେତେଟା ଚାହିଁଲେ ବି ଦେଇପାରବେ, ଯେ ଯେତେ ଖଟା ଖାଇ ପାରସନ୍। ବାକି ନା ଏଥିରେ କିନି ଦୁଇଟା ତିନିଟା ଦେଲେ ଭଲ୍ ହେସି, ବେଶୀ ଖଟା ଲାଗଲେ ହେଲେ କେନୁ ଭଲ୍ ଲାଗ୍ସି ବୋଲେ ମୁଇଁ ଯୁଡ଼େ ନ ମିଡ଼ିୟମ୍ ସାଇଜ୍ର ଦେଇଛେଁ। ଆଉ ଏଥିରେ କିନି ମୁଇଁ ସୁରଷୋ ଖାଲି ଦେଇଛେଁ, ମିର୍ଚା ନା ଦେଇ, ଆପଣମାନେ ଚାହିଁଲେ ମିର୍ଚା ଯୁଡ଼େ ବି ଦେଇପାରବେ। ଆଉ ତାର୍ପରେ ସୁରଷୋ ଫୁଟି ସାରିଲା ପରେ ଯେନ୍ ବାଟିକି ରଖିଥିଲି ସେ ବାଦାମକେ ହେଟା ଦେଇଦେଲି। ତ ସେଟାକେ ଟିକେ ଘାଣ୍ଟି ଦଉଛେଁ ଭଲସେ, ମାନେ ତେଲ୍, ସୁରଷୋ, ବାଦାମ ହେଟା ସବୁ ମିକ୍ସ କରିଦଉଛେଁ। ଦେଖୁନ୍, ମାନେ ଟିକେ ଟିକେ ତେଲ୍ ଛାଡ଼ବାର୍ ଷ୍ଟାର୍ଟ କରିଦେଲାନ ବାଦାମଟା। ତାର୍ପରେ ଏଇଟା ମାନେ ତାର୍ କଞ୍ଚା କହରଟା ଟିକେ ପଲେଇ ଗଲେ କିନି କହ ବାଦାମର, ତାର୍ପରେ ସେଥିରେ ଟମାଟର ଯେନ୍ କାଟିଥିଲି ସେଟା ଦେଇଦେଲି। ଆଉ କଞ୍ଚା କହରଟା ଥିଲେ କିନି ଭଲ୍ ନା ଲାଗେ। କଞ୍ଚା କହର ଥିଲେ କିନି ପୁରା ବାଦାମ ବାଦାମ ସେଣ୍ଟ ଆଏସି ଶାଗଟା, ତ ହେଥିର୍ଲାଗି ତାର୍ କଞ୍ଚା କହରଟା ଯାଇଦେବେ। ତାର୍ପରେ ସେଥିରେ କିନି ତେଲ୍ ଛାଡ଼ବାର୍କେ ଷ୍ଟାର୍ଟ ହେବା ବେଲେ ତାର୍ପରେ ଏଇଟା ବାଦାମ କହେସିନ, ଏଇ ପାତଲଘଣ୍ଟା ଏନ୍ କାଟିକି ରଖିଥିବେ, ସେଟା ଦେଇଦେବେ। ତ ଦେଖୁନ୍, ଏଇଟା କେନ୍ତା ସିଝିଗଲାନ ଟିକେ, ଏଇଟା ଢାପି ଦେଲେ କିନି ଟମାଟରଟା ବି ଭଲସେ ସିଝିଯିବା। ତ ସିଆଡ଼େ ମୁଇଁ ଯେନ୍ ଇଟା ସିଟି ମରେଇଥିଲି ଶାଗଟା, ସେଟା ବି ସିଝି ଯାଇଛେ, ବେଲେ ସେଟା କିନି ମୁଇଁ ଖୋଲିକରି ଅଲଗେଇ ଦଉଛେଁ। ଦେଖୁନ୍, ପୁରା ସିଝି ଯାଇଛେ ଦୁଇଟା ସିଟିରେ, ବେଶୀ ବି ତ ସିଝାଲେ ଭଲ୍ ନା ହୁଏ। ଦୁଇଟା ସିଟି ମାରିଛେ, ବହୁତ ବଢ଼ିଆ ହେଇଛେ, ସିଝି ଯାଇଛେ। ତ ଏଇଟା ଦେଖୁନ୍, ହେଇଗଲାନ। ଢାପିକୁ ଯେନ୍ ରଖିଦେଇଥିଲି, ଟମାଟର ବି ସିଝି ଯାଇଛେ। ଆଉ ଟମାଟର ଆଉ ମଗଫଲି ବଟା ପୁରା ମିଶିଗଲାନ, ତାର କଞ୍ଚା କହର ବି ପୁରା ପଲେଇଗଲାନ। ଆଉ ସେଥିରେ କିନି ମୁଇଁ ପାଏନ୍ ପୁନି ବିଲକୁଲ ବି ନାଇଁ ଦିଏଁ। ଆଉ ଶାଗେ ଯେନ୍ ସିଝାଲା ବେଲେ ଯେନ୍ ପାଏନ୍ ଦେଇଥିସି, ସେ ପାଏନ୍ ବି ଟିକେ ଥିସି ଶାଗେ, ବେଲେ ସେଟା ସାଙ୍ଗେ ମାନେ କିନି ଡାଇରେକ୍ଟ ରୁକି ଦେସି, ବେଲେ ସେଥିରେ ଏକା ପାଏନ୍ ମିଶି ଯାଏସି। ଆଉ ମୁଇଁ ହେ ବାଦାମରେ କିନି ବିଲକୁଲ ବିଲ, ମାନେ ଦିଏ ନାଇଁ ପାଏନ୍ଟା। ବେଲେ ହେଥିର୍ ଲାଗି ହିଁ ବହୁତ ଭଲ୍ ଲାଗ୍ସି ହେନ୍ତା କରି ରାନ୍ଧଲେ। ଆଉ ହେଥିରେ ଯଦି ପାଏନ୍ ଟିକେ ଦେଇଦେଲେ କିନି ଟିକେ ଭଲ୍ ନା ଲାଗେ। ତ ସେଟା ଟିକେ ଲଟକିଲା ଲଟକିଲା ବାଗିର୍ ହେଲେ କିନି ଡାଇରେକ୍ଟ ଶାଗ୍କେ ପକେଇଦେଲେ କିନି ଭଲ୍ ଲାଗ୍ସି ଶାଗର୍ ଟେଷ୍ଟଟା। ଆଉ ଇଆଡ଼େ ଦେଖୁନ୍, ମଗଫଲି କହେସି ନା, ଇଟା ବଡ଼ି ଯୁଡ଼େ ଭାଜି କରି ରଖିଥିଲି, ତ ସେ ବଡ଼ିକେ କିନି ହାତେ ଟିକେ ଏନ୍ତା ଟିକେ ଗୁଣ୍ଡ କରିଦେଲି। ଟିକେ ଖାଲି ମାନେ ଦୁଇ ଦୁଇ ଫାଲ୍ ହେଇଥିବା ହେନ୍ତା ହିସାବେ ଟିକେ ଗୁଣ୍ଡ କରବେ। ତ ହେନ୍ତା ହିସାବେ ମୁଇଁ ଗୁଣ୍ଡ କରି କରି ଏଟା ଦେଇ ଦେଇଛେଁ। ତ ଶାଗ୍ ବି ହେଇଗଲାନ, ଦେଖୁନ୍, ରେଡ଼ି। ତ ଆପଣମାନଙ୍କୁ କେନ୍ତା ଲାଗଲା, ପ୍ଲିଜ୍ କମେଣ୍ଟ ନୁ ଜଣାବେ। ଭଲ୍ ଲାଗିଥିଲେ ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍ କରବେ।